ଓ ଭାଇ, ତମେ ଏନ କାଁ କରୁଛ ହୋ? ହେଁ? କାହିଁ କହୁଛ? ତମକୁ ତ କହୁଛେଁ ଆର୍ କାହେ କହେମି? ମତେ ବେଲେ ମୁଇଁ କାଁ କରମି ଆରୁ, ସେ ମୋର୍ କୁର୍ତ୍ତା ପାତି ନୁ ଇଟା କହେବାର୍ କେ ଯାଉଛେଁ କାଣା କି, ଇଆଡ଼େ ଅଛେ ଦେଖୁନ୍ ପାଏନ୍। ଯେନ୍ଟା କି ସବ୍ ଜାନିଛନ୍, 12 ଲୋକ୍, 12 କିସ୍ମର୍ ଲୋକ୍ ହୀରାକୁଦ୍ ଡ୍ୟାମ୍ କେ ଭୁଜି କରି ଯାଉଛନ୍। ଠିକ୍ ହେ, ଭୁଜି କରବାର୍ ଜାଗା ଭୁଜି କରୁଛନ୍, ଠିକ୍ ହେ। ଇମାନେ ଜାନବେ କେଁ ଆମର୍ ଭୂତ ପୂର୍ବନୁ କାଣା ହେଇଥିଲା ଯେ? ଜାନବେ କେଁ କହନୁ? ନା ଜାନି ପାରନ୍। କିହେ ନା ଜାନନ୍। କେନ୍ତା କରି ଜାନବେ? କେନ୍ତା କରି ନା ଜାନନ୍ କହେମି? ଇମାନେ ଏଭଲ୍ ଲୋକ୍ ଆନ୍। ଆର୍ ମୁଇଁ ଇନୁ ଆମର୍ ପୁରଖା ପାତି ନୁ ଇ ହୀରାକୁଦ୍ ଡ୍ୟାମ୍ ନୁ ଆମର୍ ଜମିନ୍ ଥିଲା। ଆର୍ ମନ୍ଦିର୍ ବି ଅଛେ, ସବୁ ଅଛେ। ଆମର୍ ଜମିନ୍ ବି ତାମାନେ ଇନୁ ଅଛେ ହୀରାକୁଦ୍ ଡ୍ୟାମ୍ ଭିତରେ। ହେଲା କେଁ? ଆର୍ ସରକାର୍ ଆମକୁ କାଁ କରି ନା ଦେବାର୍? ଯଦି ଦେବା ବେଲେ କହିନୁ ଯେ ମୁଇଁ ଇନୁ ଘର୍ ଟିକେ ବନାମି ଆର୍ ଦୁକାନ ଦୁକାନି ଟିକେ ଦେମି ଯେ ପିକନିକ୍ ଫିକନିକ୍ ଲୋକ୍ ଆଏଲେ ତାମାନେ ମୁଇଁ କେନ୍ ପାନ୍ ଟେ, ପାନ୍ ଭାଟ୍ ଟେ, କମଲା ପସନ୍ଦ, କେନ୍ କାଁ, କେନ୍ ଅନେକ ଧନ୍ଦା ନା ଅଛେ କେଁ? ଅଛେ, ଅଛେ, ଅଛେ। ବିକମି ବୋଲଛେ, ନିଜର ରହେତି ଜାଗା ନାଇନ। ଠିକ୍ କଥା କହୁଛନ୍। ହଁ, ରହେତି ଜାଗା ବିଲକୁଲ ନାଇନ। ମୁଇଁ ଏଟା ବ୍ୟବସ୍ଥା କରି ତାମାନେ ଅସୁବିଧାରେ ପଡ଼ିଛେଁ, ଆର୍ ମୁଇଁ ଏଟା ଇନୁ ଅଛେଁ, ଭାତ୍ ତୁନ୍ ଦିଟା କାହେ କାଁ ଟିକେ ମାଗୁଛେଁ, ଆର୍ ଆମର୍ ସରକାର ଯେନ୍ଟା ଦେଇଥିଲା, ସେଟା ଅଧା ଦେଲା। ଅଧା ନା ଦେଇ। ତମକୁ ରହେତି ଜମିନ୍ ଦେଲା କେଁ ରହେବାର୍ ଲାଗି? ନାଇଁ ଦେଇ। ହଁ। ଆମର୍ ଘର୍ ଦୁଆର ଇ ଟାପୁନ ଇଟା ବୁଡ଼ି ଯାଇନୁ। ବେଲେ କାଗଜ ପତର ବି ଅଛେ। ସେଟା କେସ୍ ଲଢୁନ୍ ଲଢୁନ୍ ଆମକୁ ମୋର୍ ବୁଆ ବି ବୁଢ଼ା ହେଇଗଲାନ, ମରିଗଲାନ, ମୋର୍ ଅଜା ବି ମରିଗଲାନ, ସେନ୍ତେ ସେନ୍ତେ ସବ୍ ମରିଗଲାନ। 263 ଖଣ୍ଡ ଗାଁ ବୁଡ଼ି ଯାଇନୁ। ସରକାର ବତଉଛେ ପାଞ୍ଚ ଛଅ ଖଣ୍ଡ ଗାଁ ବୋଲିକରି, ସେଟା ଅଲଗା ଜିନିଷ୍ ଏ, ଆମେ ସେତିକି ଧ୍ୟାନ ନା ଦଉଁ। କିନ୍ତୁ ଆମର୍ ଅଧିକାରଟା ଆମେ ପାଇବାର୍ କଥା କି ନା ଆଜ୍ଞା, କହୁନ୍? ପାଇବାର୍ କଥା, ପୁରା ହକ୍ ପାଇବାର୍ କଥା। ହଁ। ମୁଇଁ ଜଙ୍ଗଲେ କାଁ କରୁଥିତି? ଗାଡ଼ି ମଟର ଥି ନା ବୁଲୁଥିତି। ଆଏ ଯେ, ଆଏ ଯେ। ଠିକ୍ କହୁଛନ୍। ହେଟା ମତେ ଖରାପ ଲାଗୁଛେ। ବୋଲେ ସରକାର ନ୍ୟାୟ ଦେବାର କଥା କି ନା ଦେବାର କଥା? ପୁରା ନ୍ୟାୟ ଦେବାର କଥା। ଆର୍ କୁତରି ଝୁରି ଝୁରି ଖାଇକରି ମୋର୍ ଦିନ ଯାଉଛେ, କେନାଲ ପାଏନ୍ ବନ୍ଦ ହେଲା। ଆଏ ଯେ, ଆଏ ଯେ। ହେଁ? ହୀରାକୁଦ ମାରତି କି ନି ଝୁରି? କିଏ ହୋଟେଲ ନୁ କି କେନ୍ ଗୁଟେ ଘିନତି କି ନି ଝୁରି, ବଡ଼ ବଡ଼ଟା? ଠିକ୍ କହୁଛନ୍। ଆରାମ ସେ। ଝୁରି ମାରି ମାରି ଖାଲି ଖାଉଥିନି, କେଚୁଆ ନା ପାଇବାର ମୁଇଁ। ଏକ ନମ୍ବର କଥା କହୁଛନ୍। ଇନୁ କାଣା ମିଲୁଛେ ହୀରାକୁଦ ଡ୍ୟାମ୍ ନୁ? ଖାଲି ସିଜନ ରେ ଖାଲି। ଆର୍ ବାକି ବେଲା କିଏ ଆସନ୍ ନାଇଁ। ଆର୍ କେତେବେଲେ ଆଇବେ? ହଁ। ଅଟକନ୍ ନାଇଁ, କିଛି ନାଇଁ। ଦିନ କାଲ କଟୁଛେ ଆଜ୍ଞା, ଦେଖୁନ୍। ବିଚାର କରୁନ୍ ଯେ ଆମେ କାଁ କରମି। ପୁରା ନିରାଟ ସତ୍ କଥା କହୁଛନ୍ ଆଜ୍ଞା। ହଁ। ସରକାର ଆମର୍ ସୁବିଧା କରୁନ୍। ଯଦି ନା କରବେ, କେନ୍ତି ଥିମି? ଆଏ ଯେ, ଆଏ ଯେ, ଠିକ୍ କହୁଛନ୍। ନାଇଁ କେଁ? କେନ୍ତି ଥିମି ଆର୍ କାଁ କରମି? କାଁ କରି ପାରବେ ହେଲେ? ହଁ। ବେଲେ ହେଥିର୍ ଲାଗି ଆପଣ ମାନେ ଯେନ୍ ମାନେ ପିକନିକ୍ ଆସନ୍, ମୁଇଁ ହେଥିର୍ ଲାଗି ଭିଡିଓ ଫିଡିଓ କେତେ ଲୋକ୍ କେତେ କଥା କାଣା, ମୁଇଁ ତ ମୋବାଇଲ ଚଲେଇ ନାଇଁ ଜାନେ ଆଜ୍ଞା। କାଣା କାଣା କରସନ୍ ବେଲେ ହେଟା ଆପଣ ମୋର୍ କଥାକେ ପହୁଞ୍ଚାବେ ସରକାର ଯାକ ବୋଲିକରି ମୋର୍ ପୁରା ଆଶାଟା ଅଛେ ବୋଲୁନ୍। ଆଶା ଅଛେ। ଆର୍ କିଛି ନା କହେ। ନା ତ ଇନ୍ତି ମୁଇଁ ଶୁଇଥିଲି। ଆର୍ କାଁ କରମି ଆର୍? ଏଇ ଜଙ୍ଗଲ ନୁ ମୋର୍ ଇଟା ଆମ୍ ଜାମ୍ ଖାଇକି ଶୁଇଥିଲି। ନାଇଁ, ନାଇଁ, ସରକାର ତକ୍ ପହୁଞ୍ଚାମା, ଭିଡିଓ ମାଧ୍ୟମରେ ସରକାର ଜଗାମା, ଚେତାମା। ଆଜ୍ଞା, ଇନ୍ତା କେତେ ଆଇଲେନ, କେତେ ଗଲେନ, ଆପଣଙ୍କୁ ମତେ ବିଶ୍ୱାସ ଲାଗୁଛି, ଯେହେତୁ ଏତ୍କି ବଡ଼ କଥାଟେ କହିଲେ, ହେଥିର୍ ଲାଗି ବୋଲି ମୁଇଁ କହୁଛେଁ। ଦେଖୁନ୍, ଆର୍ ନା ଠକବେ। ଆପଣ ମୋର୍, ତାମାନେ ଫୋନ୍ ନମ୍ବର ନେବେ କି ମୁଇଁ ଆପଣଙ୍କର ଫୋନ୍ ନମ୍ବର ନେମି ଆର୍ ଫୋନ୍ କରମି, ଇ ସବୁ ସିଷ୍ଟମ୍ ନା ହୁଏ। କାଁ କରି ବେଲେ କହେମି ଯେ, ମୋର୍ ପାଖେ ଫୋନ୍ ନାଇନ। ଆର୍ ଇ ଏତ୍କି ବଡ଼ ଜଙ୍ଗଲ ଭିତରେ କାଁ କରମି ଫୋନ୍ ଧରିକରି? ମୁଇଁ ଏତ୍କି ଟଙ୍କିଆ ଫୋନ୍ ଘିନି ବି ନା ପାରେ। ଆର୍ ଇହାଦେ ଯେନ୍ ଜମାନା ଚଲଲାନ, ଆମେ ହେ ଜମାନା ଥି ନାଇନ, ବହୁତ ତଲେ ଅଛୁଁ। ଆଜ୍ଞା, ଆଜ୍ଞା, ଆଜ୍ଞା। ତଲେ ଅଛୁଁ ଆଜ୍ଞା। ଠିକ୍ କଥା କହୁଛନ୍। ପେଣ୍ଟ ଖଣ୍ଡେ କିଏ ଗୁଟେ ମଦ ପାନି ପିଇକରି ଛାଡ଼ି ଯାଇଥିଲା ବେଲେ, ଏଟା ପିନ୍ଧିଯା ମୁଇଁ। ଆଜ୍ଞା, ଆଜ୍ଞା। ଆନିକରି କାଚି କୁଚା କରି ପିନ୍ଧୁଛେଁ ଆଜ୍ଞା। ହଁ, ହଁ, ଠିକ୍। ପେଣ୍ଟ ଖଣ୍ଡେ ବି କିଏ ଗୁଟେ ଛାଡ଼ି ଦେଲା ବେଲେ ପିନ୍ଧିଯା ମୁଇଁ। ଠିକ୍ କହୁଛନ୍, ଠିକ୍ କହୁଛନ୍। ଆର୍ ମୋର୍ ପାଖେ କିଛି ନାଇଁ ଆଜ୍ଞା, ମୋବାଇଲ ଫୋବାଇଲ କିଛି ନାଇଁ। ମୁଇଁ ଦିନ କାଲ କାଟୁଛେଁ, ମୁଇଁ ଅସତ୍ ନା କହେବାର୍ ଲୋକ୍ କରବ କି ଆଜ୍ଞା। ଆପଣ ସହାୟତା ଚପଲ ସାରେ ବି କିଏ ଛାଡ଼ି ଦେଇଥିଲା, ଏଟା ପିନ୍ଧୁଛେଁ ମୁଇଁ। ଭାତ୍ ଦିଟା ଦେବେ ବୋଲେ ବି ଖାଇମି, ହେନ୍ତା କିଛି। ନାଇଁ, ନାଇଁ, ମୁଇଁ କଥା ଦଉଛେଁ, ଆପଣଙ୍କର କଥା ମୁଇଁ ସରକାର ତକ୍ ପହୁଞ୍ଚାମି ଭିଡିଓ ଥି। ନାଇଁ ତ ଦେଖୁନ୍ ଆଜ୍ଞା, ଭାବରେ ଦେଖୁନ୍, ଖାଲି ଜଙ୍ଗଲ ହିଁ ଜଙ୍ଗଲ, ଆର୍ ମୁଇଁ ଲୋକର୍ ଭିଡ଼ ଭିତରକେ ନାଇଁ ଯାଏ ଆଜ୍ଞା, ମଦ ପାନି ପିଇ ଆଜ୍ଞା। ଠିକ୍ କହୁଛନ୍, ଠିକ୍ କହୁଛନ୍, ଦୁନିଆ ଖରାପ ହେଲାନ। ନାଇଁ, ନାଇଁ, ଆମର କଥା ସରକାର ନିକେ ପହୁଞ୍ଚେବା। ହଁ। ଆର୍ ଆପଣ ଚିନ୍ତା ରହୁ, ଆପଣଙ୍କୁ ଆପଣଙ୍କର ସବୁ ମିଲବା। ଦେଖୁନ୍ ଆଜ୍ଞା, ବର୍ଷେ ହେଲାନ ଏଇ କଥାବାର୍ତ୍ତା ମୁଇଁ ସବକୁ କହୁଛେଁ, ସରକାର ନି କଥା ପହୁଞ୍ଚନ୍ ବୋଲିକରି। କମ୍ ସେ କମ୍ ଏ ତରାଣ ଜାଗା ଟିକେ ଦେଲେ ହେଲା ଗଲେ ଆମେ ରହୁଛୁ ଆଜ୍ଞା। ଆମର ତ କେହି ନାଇଁ। ହଁ ଜି, ହଁ ଜି। ଯେନ୍ଟା ହେଲା ସେଟା ସରିଗଲେନ। ଠିକ୍ କହୁଛନ୍। ଏଇଟା ଯାଉଛନ୍ କିଏ ତାମିଲନାଡୁ କାମ କରି ଯାଉଛେ, କିଏ ଚେନ୍ନାଇ ଯାଉଛେ, କିଏ ଦିଲ୍ଲୀ ଯାଉଛେ, କିଏ କାଣା କାହିଁ ଯାଉଛେ, କମାନି ନା ହେଲେ ଇ ଜଙ୍ଗଲେ କାଣା କରମୁ ଆଜ୍ଞା? କାଣା କରବେ, ହଁ। ବାହାର ଭଟା ହେଇ କାମ କରୁ, ଯାହାର କଥା ମାନଲୁ ସେଟା ନେଇ ଗଲୁ ଆମେ। ଦିନ କାଲ କଟୁଛେ ଆମର୍। ଆର୍ କିଛି ତାର୍ ମାନେ ସୁବିଧା ସୁଯୋଗ ଇନୁ କିଛି ନାଇନ। ଦେଖବାରେ ଖାଲି ପାଏନ୍ ହେ। କମେଇ ଖାଇମି ବୋଇଲେ ପାଞ୍ଚ ପଇସି ବି ନାଇଁ। ଠିକ୍, ଠିକ୍, ଠିକ୍। ଯେନ୍ଟା ବି କମେଇ ଖାଇମୁ ବୋଲିକରି ଭାବୁଛୁ, ସେ ବାବଦ୍ କେ ନେଇକରି ଆମର୍ ନୁ ପଇସା ବି ନାଇନ। କଥା କହୁଛେ। ଆମର୍ ଇନୁ କାଁ ପଇସା ଅଛି? ଜମିନ୍ ଚାଷ୍ ନା ହୁଏ, କୁବି ଚାଷ୍ ନା ହୁଏ, ଆଲୁ ନା ହୁଏ, ପୁଟଲ୍ ନା ହୁଏ, କିଛି ନା ହୁଏ, ଧାନ୍ ଚାଷ୍ ନା ହୁଏ। ଯେନ୍ଟା ପାଏନ୍ ଟିକେ ଦେଖୁଛୁ ଆଜ୍ଞା, ହେତ୍କି ହେ। ଆର୍ ପଶ୍ଚିମ ଓଡ଼ିଶାର କମ୍ ସେ କମ୍ କେତନି କେତେ ଜାଗା ଚାଷ୍ ହଉଛେ ଇନେ ପାଏନ୍ ଯାଇକରି। କିନ୍ତୁ ଆମେ ଯେନ୍ ବଲିଦାନ କରୁଛୁ, ଯେନ୍ ଜମିନ୍ ଟିକେ ଆର୍ ଘର୍ ଦୁଆର୍ ସବୁ ଗାଁରେ, ବଡ଼ ଗାଁରେ ଯେନ୍ ବୁଡୁଛେ, ଆମର୍ ଲାଗି କିଛି ସୁବିଧା ନାଇଁ ହେବାର୍ ଆଜ୍ଞା। ଆପଣ ବ୍ୟବସ୍ଥା କରୁନ୍, ମୁଇଁ କାହାକେ ତ ରିକ୍ୱେଷ୍ଟ ନା କରେ, ଇ ରିକ୍ୱେଷ୍ଟ କରି କରି ମୋର୍ ବୁଆ, ମୋର୍ ବୁଆର ବୁଆ, ମୋର୍ ବୁଆର ବୁଆର ବୁଆ, ସବ୍ ମରି ସାରିଲେନ। ଆର୍ କିଏ ନାଇନ। ଠିକ୍, ଠିକ୍, ଠିକ୍। ଏକଲା ଜିଇଛେଁ, ଯେନ୍ଟା ଶୁନି ଶୁନି ଆଇଛେଁ। ଆର୍ ଯେନ୍ଟା ଦେଖତେ ଲାଗିଛେଁ, ଏତ୍କି ଆଏ। ଠିକ୍ ଅଛେ, ଠିକ୍ ଅଛେ, ସରକାରକେ ପହଞ୍ଚାମା ଆପଣଙ୍କର କଥା। ହଁ। ତ ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା? ଇଟା ଜିତୁ ଆଜ୍ଞା କମେଡି ମାଷ୍ଟର, ଆରୁ ମତେ ଚାନ୍ସ ଦେଇଛନ୍, ମੌକା ଦେଇଛନ୍, ତାଙ୍କର ସାଙ୍ଗେ ଭିଡ଼ିଓ ବି ବନଉଛେଁ। ଆର୍ ନୂଆ ନୂଆ ଇଟା ଭିଡ଼ିଓ ତାଙ୍କରଟା ସୁଟ୍ ହଉଛେ, ଏନ୍ତା ଏନ୍ତା ଭିଡ଼ିଓ ବହୁତଟେ ଆଇବା। ଇଟା ତ ବଢ଼ିଆ ପହଲା ଭିଡ଼ିଓ ହେ। ଆର୍ ଭିଡ଼ିଓ କେନ୍ତା ଲାଗଲା ଟିକେ ଲାଇକ୍ ଦେବେ, କମେଣ୍ଟ ମାଧ୍ୟମରେ ବତାବେ। ଆର୍ ଯେନ୍ ମାନେ ବି ଭିଡ଼ିଓ କେ ନୂଆ ଆସିଛନ୍, ଟିକେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ମୋଟେ ରଖବେ। ମେହନତ କରିଛୁ ଆଜ୍ଞା ମାନେ, ବହୁତ ମେହନତ କରିଛୁ। ପୁରା ଜଙ୍ଗଲ ଭିତରେ ଟାପୁ ନଉଛେ, ସତକେ ସତ୍ ଇଟା, ଅସତ୍ ନା କହେବାର୍। ବାକି ଦେଖୁନ୍, ଆପଣଙ୍କର ଲାଇକ୍ ଟା ଟିକେ ଆଇଲେ ଭଲ୍ ଲାଗ୍ବା ଆମକୁ, ଯେ ପସନ୍ଦ କରୁଛନ୍ ବୋଲେ ଆମେ ଜାନି ଏନ୍ତା ଟିକେ ଲାଇକ୍ ଦଉଛନ୍, ପ୍ୟାର ଦଉଛନ୍ ଯେ ଆମକୁ ଭଲ୍ ଲାଗ୍ବା। ତ ରଖଲୁ ଭିଡ଼ିଓ କେ, ନେକ୍ସଟ ଭିଡ଼ିଓ ଲେ ୱେଟିଂ ରେ ରହୁନ୍। ବାଏ, ଜୟ ମା ସମଲେଇ।